ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ନୂଆଖାଇ ଆମର୍ ପଶ୍ଚିମ ଓଡ଼ିଶାର ସବୁଠାରୁ ବଡ଼୍ ତିହାର ଏ, ଆପଣମାନେ ବି ଜାନିଥିବେ। ଆଉ ଆପଣମାନେ କେନ୍ତା କରି ନୂଆ ଖାଉଛନ୍, କିଏ କିଏ କାର୍ କାର୍ ଗାଁକେ ଯାଇଛନ୍? ମୁଇଁ ତ ମୋର୍ ଗାଁକେ ଆଇଛେଁ, ମତେ କମେଣ୍ଟ ମାଧ୍ୟମରେ ବତାବେ। ଆଉ ଏଇଟା ଆମର୍ ସବୁ କାମ୍ ଲଗଭଗ୍ ସରିଗଲାନ। ଆଉ କାଲି ଆମେ ଜାନିଛନ୍ ଆପଣମାନେ, ଆମେ କାଲି 1 ବଜେ ତକ୍ ନା ପୁରା କାମ୍ କରିଛୁଁ। ହଁ, 1 ବାଜିଗଲା ନା ବେଟା? ହଁ, ପୁରା ଆମକୁ 1 ବାଜିଗଲା ଲୁଚି ବନାବାର୍ ଲାଗି। ତାପରେ ଜାନିଛନ୍ ତ, କାମ୍ ବାଲି ମାନେ ତ ନାଇଁ ଆସନ୍, ନୂଆଖାଇକେ ହେଲେ ଆଇବେ କେଁ, ନାଇଁ ଆସନ୍ ବେଲେ ଆମେ ସବୁ କାମ୍ ସବୁ ସାରିକରି ନାନୀ ଆର୍ ମୁଇଁ ଶୋଇଗଲା ବେଲକେ 1 ବାଜିଲା। ତାପରେ ଉଠଲୁଁ ଆମେ 5:30, 5 ବଜେ ଆଡ଼େ ଉଠଲୁଁ। ଉଠିକରି ଆମର୍ ଯେତେ କାମ୍ କରବା କଥା କଲୁଁ, ରଘୁଭାଗ ତାମାନେ, ତାପରେ ମନ୍ଦିର୍ ଗଲୁଁ। ପ୍ରାୟତଃ କାମ୍ ସରିଗଲାନ। ଏବେ ନାନୀ ଯାଇଛନ୍, ଭୋଗ ଭୁଗା ବାଢ଼ି ଯାଇଛନ୍ ଆମର୍ ଦେବତା ପୂଜା କରବାର୍ ଲାଗି। ଆଉ ଆପଣମାନେ କେନ୍ତା କେନ୍ତା କରି ଖାଏସନ୍ ନୂଆ, କେନ୍ତା କରି କେନ୍ କେନ୍ ଗାଁ ଯାଏସନ୍, କାଣା ମତେ ବତାବେ। ଆଉ ମୋର୍ ସାଙ୍ଗେ ସେୟାର କରବେ, ଭଲ୍ ଲାଗ୍ସି ନା, ଏନ୍ତା ଯଦି କେତେଟା ଜିନିଷ୍ ସେୟାର କଲେ ଭଲ୍ ଲାଗ୍ସି। ମୋର୍ ଭିଡ଼ିଓ କେନ୍ତା ଲାଗଲା କହେବେ ଟିକେ। ଆଉ ଦେଖୁନ୍, ମୁଇଁ ମୋର୍ ଗାଁକେ ଆସିଛେଁ। ଗାଁର ଆକ୍ଚୁଆଲି ମତେ ମାହୋଲ ଭଲ୍ ଲାଗ୍ସି, ବାକି କାଁ କରିବ, ମଜବୁରୀରେ ବଲାଙ୍ଗୀରରେ ରହବାର୍କେ ପଡ଼୍ସି, ଆମକୁ ଭଲ୍ ଲାଗ୍ସି। ଆଉ ଦେଖୁନ୍, ଦେଖିଥିବେ ଆପଣ ଯୋଡ଼ି ହେଇକି ରହିବେ ବେଲେ ଯେ ଭିଡ଼ିଓ ଜାନିପାରବେ କାଣା ହେଲା, ଆମେ କେନ୍ତା କରି ନୂଆ ଖାଏସୁଁ, ଆମେ ସମସ୍ତେ ମିଶିକରି ନୂଆ ଖାଏସୁଁ। ଆରୁ ଯେହେତୁ ଇଟା ସବୁ ତାମାନେ ଆମର୍ ପଶ୍ଚିମ ଓଡ଼ିଶାର ବଡ଼୍ ତିହାର ଏ, ସମସ୍ତେ ମିଶିକରି ନୂଆ ଖାଇଲେ ବହୁତ ଭଲ୍ ଲାଗ୍ସି। ଆଉ ଭଗବାନଙ୍କର ସମସ୍ତେ ନା ମିଶିକରି ସବୁ ବର୍ଷ ସମସ୍ତଙ୍କର ନୂଆଖାଇ ଭଲସେ କଟୁ। ଠିକ୍ ଅଛି, ଯୋଡ଼ି ହେଇକି ରହୁନ୍ ବିନା ସ୍କିପ୍ରେ, ବୁଝିଲେ? ଇଟା ଦେଖୁନ୍, ମୁଇଁ ଆରୁ ନାନୀ ନିକେ ନୂଆଖାଇ ଦିନର୍ ସକାଲୁ ଗଧା ପଧା ଆମର୍ ସବୁ ଯେତେ ନିତ୍ୟକର୍ମ ସବୁ ସରିଗଲା। ଆର୍ ଆମେ ଚାଲଲୁ ମନ୍ଦିର୍କେ ଟିକେ, ବେଲେ ନାନୀ ଆର୍ ମୁଇଁ ଥିଲେ ଏକା ମନ୍ଦିର୍ ଦର୍ଶନ ଟିକେ କରି ଯାଏସୁଁ, ଏକଲା ଟିକେ ଅଡ଼୍ ଲାଗ୍ସି ବୋଲିକରି ଦୁଇ ବହନୀ ମିଶିକରି ଆମେ ଦର୍ଶନ ଟିକେ କରି ଯାଏସୁଁ, ଭଲ୍ ଲାଗ୍ସି। ଏଟା ଦର୍ଶନ କରିକରି ନଡ଼ିଆ ଗୁଟେ ଦେଇକରି ଫୁଲ୍ ଚନ୍ଦନ ଯାହା ଦେବାର୍ କଥା ଦେଇଦେଲୁ ଆର୍ ପଲେଇ ଆଇଲୁ। ଆର୍ ତାପରେ ଆମର୍ ନୂଆଖାଇର ଆରେଞ୍ଜମେଣ୍ଟରେ ଲାଗିଗଲୁ, ଯେନ୍ଟାକି ଆମର୍ ଇଷ୍ଟ ଦେବତାର୍ ଲାଗି ଆମେ ସୁଜି ଖିରି ଟିକେ କରୁଥିଲୁ। ଆମର୍ ଇଷ୍ଟ ଦେବତା ପରେ ନାଇଁ ଖାନ୍ ଚାଉଲ୍ ଖିରି, ମା କହେସନ୍। ସେଟା ପୂର୍ବୁ ଅଛେ, କାର୍ ଘରର୍ କେନ୍ତା ନିୟମ କାଣା ଜାନ୍ମା କେଁ ବଏଲେ, ସେଥିର୍ଲାଗି ମୁଇଁ ଏଟା ମା ବଏଲେ କି ସୁଜି ଖିରି ଟିକେ କରିଦିଅ ବଏଲେ, ସୁଜି ଖିରି ଟିକେ କରିଦେଲୁ। ଆର୍ ତାପରେ ନାନୀ ଆର୍ ମୁଇଁ ବସିକରି ଏଟା ମାଖନ୍ ଶାଗ୍ ଆର୍ ମାଖନ୍ ଫୁଲ୍ ଭାଜୁଥିଲୁ। ନୂଆଖାଇ ଦିନ ମାଖନ୍ ଫୁଲ୍ ଆର୍ ମାଖନ୍ ଶାଗ୍ ଟିକେ ନି ହେଲେ ମଜା ନି ଲାଗେ ସେଥିର୍। ତାପରେ କାଁ କଲୁ ଆମେ, ଏଟା କଢ଼େଇରେ ନିକେ ପନିର୍କେ ଟିକେ ଭାଜିଦେଲୁ। ଆରୁ ଆମ୍ବିଲ୍ ହେଇଯାଇଥିଲାନ, ଦାଏଲ୍ ହେଇଯାଇଥିଲାନ ବେଲେ ବେଶୀ ଟିକେ କାମ୍ ଥିସି କିନି, ହରୋବଟୋ ହରୋବଟୋ କାମ୍ ଥିସି ବେଲେ ସବୁ ଜିନିଷ୍ ତ ସୁଟ୍ କରି ନି ହୁଏ, ଭିଡ଼ିଓ କରି ନି ହୁଏ ନା। ଆଉ ଇଟା ଭିଡ଼ିଓ ସୁଟିଂ କରୁଥିଲା ମୋର୍ ଟୁକେଲ୍, ଯେନ୍ଟା ପାରୁଥିଲା ବିଚରି କରୁଥିଲା। ଆଉ ଦେଖୁନ୍, ଇଟା ପନିର୍କେ ଟିକେ ଭାଜିଦେଲୁ ଆର୍ ମିକ୍ସ ତରକାରୀ କରିଦେଲୁ ନାନୀ ଆର୍ ମୁଇଁ। ନାନୀ ତାପରେ ବଏଲେ କି ତୁଇ ଅଧାତିଆ ରନ୍ଧା ରାନ୍ଧୁଥା, ଆର୍ ମୁଇଁ ଯାଏସି ପୂଜା ଖଞ୍ଜା ମାନେ ରେଡ଼ି କରମି ବଏଲେ। ଆମର୍ ଘରେ ଦାଦା ପୂଜା କରସନ୍, ବାପା ଟିକେ ନି ପାରନ୍ ବୋଲିକରି ଦାଦା ସବୁ ଆମର୍ ଇଷ୍ଟ ଦେବତା ପୂଜା କରସନ୍, ଦେବତା ପୂଜା ଯାହା ବି ଯେନ୍ ବି ଫଙ୍କସନ୍ରେ ପୂଜା କରବାର୍ ହେସି ଦାଦା କରସନ୍। ଆଉ ନାନୀ ସେଥିର୍ଲାଗି ରେଡ଼ି ରାଡ଼ି କରି ଯାଇଥିଲେ। ଇଟା ସମସ୍ତେ ନୂଆ ଡ୍ରେସ୍ ମାନେ ପିନ୍ଧିଦେଲୁ, ରେଡ଼ି ହେଇଦେଲୁ। ଆରୁ ମାନେ ଦେଖୁନ୍, ତାର୍ ଦାଦା ସାଙ୍ଗେ ଫଟୋ ଉଠଉଛନ୍, ମା'କେ ସେଥିରେ ଟିକେ ଆଡ଼୍ କରିଦେଲୁ। ଆର୍ ଆମର୍ ବୁଇ ଯେନ୍ ଡ୍ରେସ୍ ପିନ୍ଧିଛେ ଦେଖ କେନ୍ତା ବଢ଼ିଆ ଦିଶୁଛେ। କେନ୍ତା ଦିଶୁଛେ କହେବେ କହୁନ୍ ତ? ଆମେ ଏଟା ଘିନି ଯାଇଥିଲୁ ଆଉ ମତେ ତ ବହୁତ ଭଲ୍ ଲାଗଲା। ଆଉ ଏଇଟା ଆମେ ନୂଆ ଖାଇବାର୍ ଲାଗି ବସି ପଡ଼ଲୁ ସମସ୍ତେ। ପହେଲା ମନ୍ଦିରରୁ ଘଣ୍ଟ ବାଜସି, ଘଣ୍ଟ ବାଜି ସାରିଲା ପରେ ମନ୍ଦିରରୁ ଭୋଗ ଆଣଲା ପରେ ଘରେ ଯେନ୍ ଆମେ ନୂଆ ଚୁଡ଼ା କୁଟିଥିସୁଁ ଆମେ। ତାପରେ ଦେଖୁନ୍, ଏଟା ସମସ୍ତେ ବସିଗଲୁ ନୂଆ ଖାଇବାର୍ ଲାଗି। ମା ହେଟା ତାପରେ, ବାବୁ ଦେଖୁନ୍ ଇଆଡ଼୍ ସିଆଡ଼୍ ଇଆଡ଼୍ ସିଆଡ଼୍ ହେଇଯାଉଛେ, ମା'କେ ଏଟା ବସବାର୍ ଲାଗି କୁହାହେଲା, ଭିଡ଼ିଓ କରାହଉଛେ, ବସ ବଏଲୁ ହେଟା। ଇଟା ଦେଖୁନ୍, ଦାଦା ସମସ୍ତଙ୍କୁ ନୂଆ ଦେଇଦେଲେ, ଘରର୍ ବଡ଼୍ ଦେସନ୍ ନା ସମସ୍ତେ, ଯେହେତୁ ବାପା ନାଇଁ ପାରନ୍, ଆମେ ସେଥିର୍ ଲାଗି ଦାଦା ଆମକୁ ସବୁ ଥର ଦେସନ୍। ଦାଦା ସମସ୍ତଙ୍କୁ ଧରେଇଦେଲେ। ବାକି ଆମର୍ ବାବୁର ଟିକେ କାଁ ହେଲା ଯେ ଖିଜୁଥିଲା, ଇନ ନାଇଁ ବସେ, ସେନ ନାଇଁ ବସେ, ଜାଗା ନାଇଁ ହେବାର୍ ବୋଲି ବେଲେ ହେଥିର୍ ଇଆଡ଼୍ ସିଆଡ଼୍ ଇଆଡ଼୍ ସିଆଡ଼୍ ହେଇଯାଉଥିଲା ଆମର୍ ବାବୁ। ତ ଛୁଆମାନେ ଏନ୍ତା ନି କଲେ ମଜା ନିନ ସବୁ ଜିନିଷ୍ର। ଆର୍ ତାପରେ ଇଟା ଦେଲେ ଆମକୁ, ତାପରେ ବାପା ବତାଇଲେ କି ପାଞ୍ଚି ହାତ୍ ଆଙ୍ଗୁଠିରେ ସମସ୍ତେ ବେଟିକରି ଖାଇବ ବଏଲେ, ଯେନ୍ତା ଏଟା ସାତ୍ ଥର୍ ଖାଇବ ବଏଲେ ଯେ, ସମସ୍ତେ ବେଟିକରି ଖାଉଥିନୁ ଆନି ଆନିକରି, ମସ୍ତ ଲାଗୁଥିଲା। ଆମର୍ ନୂଆ ବହୁତ ହିଁ ଟେଷ୍ଟି ଥିଲା। ସେଥିରେ ପେଡ଼ା, ନଡ଼ିଆ ଦିଆହେସି, ଭଲ୍ ଲାଗ୍ସି। ଯେତେ ଟେଷ୍ଟି କରି ବନାବ ନୂଆ ସେତେ ଭଲ୍ ଲାଗ୍ସି। ଆର୍ ନୂଆ ଖାଇବାର୍ ଲାଗି ଆମ ଘରେ ନିକେ ଯେତେବେଲେ ସବୁ ସରିଯାଏସି ଭୋଗ, ଆର୍ ଅଛି କାଁ ବୋଲି ପଚରାସନ୍, ଆର୍ ସେଟା ସେ ଖାଏମି, ସେ ଖାଏମି ହଉଥିସନ୍। ଆମର୍ ବୁଇ ଆରୁ ବାବୁ ତ ଦୁଇ ଜଣ ଆର୍ ଖାଏମୁ ବୋଲି କହୁଥିଲେ। ଏତେ ଟେଷ୍ଟ, ଇଥର ନୂଆ ବେଶୀ ଟେଷ୍ଟ ଲାଗୁଥିଲା, ବଢ଼ିଆ କରି ବନେଇଥିଲେ। ଦେଖୁନ୍, ଇଟା ଆମେ ସମସ୍ତେ ଖାଇଦେଲୁଁ। ଇଟା କେତେ ଥର ଖାଏବାର୍ ଲାଗି କହେସନ୍, ଚାର୍ ଥର କି ପାଞ୍ଚ ଥର କି ଛଅ ଥର ଯେ କହେସନ୍ ଖାଏବାର୍ ଲାଗି। ତାପରେ ଇଟା ଆମେ ସମସ୍ତଙ୍କର୍ ଦନାକେ ରଖିଦେଲୁଁ, ଯେହେତୁ ମହାପ୍ରଭୁର୍ ଭୋଗ ଆଏ ବୋଲିକିରି ମାଡ଼ି ମୁଡ଼ା ହେଲେ ଭଲ୍ ନି ଲାଗେ। ଏଟା ସବୁ ଦନା ସଙ୍ଖଲି ସୁଙ୍ଖଲା ଦେଲୁଁ, ଆରୁ ଆମେ ମନ୍ଦିର୍କେ ଦର୍ଶନ ଲାଗି ବାହାରଲୁଁ। ପହେଲା ଜଗନ୍ନାଥ ଦର୍ଶନ କରବ ମନ୍ଦିର୍ରେ, ତାପରେ କାଇନା ବଡ଼ ଲୋକମାନଙ୍କୁ ମୁଡ଼ିଆ ମାରବ ନା। ଆରୁ ଦେଖୁନ୍, ଇଟା ମୁଇଁ ସମସ୍ତଙ୍କୁ ନୂଆ ଖାଇ ସାରଲା ପରେ ମୁଇଁ ମୋର୍ ତରଫରୁ ସମସ୍ତଙ୍କୁ ନୂଆଖାଇର୍ ଜୁହାର ଜଣେଇ ଦଉଛେଁ। ମୋର୍ ସମସ୍ତଙ୍କୁ ନୂଆଖାଇର୍ ଜୁହାର କରୁଛେଁ। ବଡ଼ମାନଙ୍କୁ ନୂଆଖାଇର୍ ଜୁହାର, ସାନ୍ମାନଙ୍କୁ ମୁଇଁ ମୋର୍ ଆଶୀର୍ବାଦ ଦଉଛେଁ। ନୂଆ ନି ଖାଇ ସାରଲା ପରେ ଜୁହାରଟେ କର୍ମା କାଁ କହୁନ୍? ସେଥିର୍ଲାଗି ମୁଇଁ ଭିଡ଼ିଓ ମାଧ୍ୟମରେ ବି ଆପଣମାନଙ୍କୁ ନୂଆ ଖାଇ ସାରଲା ପରେ ଜୁହାର କରୁଛେଁ। ଆଉ ଇଟା ଦେଖୁନ୍, ସମସ୍ତେ ଆମ ଘରେ ସମସ୍ତେ ସମସ୍ତଙ୍କୁ ମୁଡ଼ିଆ ମରାମୁରି, ଇଟା ହିଁ ମଜା ଲାଗ୍ସି କି ନି କହୁନ୍? ଆର୍ ତାପରେ ଯେତେବେଲେ ମୁଡ଼ିଆ ମୁଡ଼ି ମାରି ସାଇଲୁଁ ନିକା, ମା ବୋଇଲେ ଚରଣାମୃତ ଟିକେ ନାଇଁ ପିଇବା ତାଲେ, ପିଇ ଦିଅ ବୋଇଲେ, ହେଟା ସମସ୍ତଙ୍କୁ ମା ଟିକେ ଟିକେ ଦଉଥିଲେ। ବହୁତ ଟେଷ୍ଟ ଲାଗ୍ସି କି ନି କହୁ? ମହାପ୍ରଭୁ ଯେକୌଣସି ବି ଜିନିଷ୍ ବହୁତ ଟେଷ୍ଟ ଲାଗ୍ସି। ତାପରେ ଆମର୍ ଇ ପାଖର୍ ନାନୀ ଗୁଟେ ଘରେ ନିକେ ନୂଆ ନି ଖାଇଥାଇ, କାଏଁଯେ କି ତାକର୍ ବାବୁ ବାହାରେ ପଢୁଛନ୍, ନି ଆସିଥାଇ ବୋଲିକି ନି ଖାଇଥାଇ। ସେଥିର୍ଲାଗି ଆମେ ମୁଡ଼ିଆ ମାରି ଆନୁ ତାକର୍ ଘରକେ। ଇଟା ସନ୍ଧ୍ୟାର ଭିଡ଼ିଓଟା ପଲେଇ ଆସ୍ଲା। ଦେଖୁନ୍, ସନ୍ଧ୍ୟାରେ ମୋର୍ ପିଲା ଟୁକେଲ୍ କାଣା କାଣା ରାନ୍ଧୁଛନ୍ ଯେ, ଆମର୍ ଆଂଶିକ ରାନ୍ଧୁଛନ୍ ଛତି, ବିହିଡ଼ିଆନ୍ ଛତି ରାନ୍ଧୁଛନ୍। ଆର୍ ଆମର୍ ଟୁକେଲ୍ ରାନ୍ଧୁଛେ, ଆଲୁ ଭର୍ତ୍ତା କରୁଛେ, ସିଆଡ଼େ କାଣା ଆଲୁ ପରଟା ବନାବା। ସେଟା ବାପାର ଫରମାଇଶ ଥିଲା। ବାପାକେ ପଚରେଇଥିଲେ ବେଲେ କାଣା ଖାଇବ ବେଲାକେ ଆଲୁ ପରଟା ବୋଲିଥିଲେ ଯେ ଆଲୁ ପରଟା ବନେଇଦେଲେ। ଆର୍ ଆମର୍ ବୁଇ ପନିର୍ ଗ୍ରେଭି ବନାମି ବୋଲିଥିଲା, ତାର୍ ଲାଗି ପନିର୍ ଗ୍ରେଭି ରଖା ହେଇଥିଲା। ଆଉ ଇଟା ଦେଖୁନ୍, ଆମର୍ ବାବୁ ସିଆଡ଼େ ଛତିର ମସଲା ରେଡ଼ି କରୁଛନ୍, ବୁଇ ଆଲୁ ଭର୍ତ୍ତା ରେଡ଼ି କରୁଛେ। ଦେଖୁନ୍, କେନ୍ତା ଲାଗଲା ଆମର୍ ମାନଙ୍କର୍ ଭିଡ଼ିଓ କହେବେ। ମୋର୍ ଛୁଆମାନେ ବଢ଼ିଆ ବନେଇଥିଲେ, ବହୁତ ହିଁ ଟେଷ୍ଟି ବନେଇଥିଲେ ଖାନା। ତାକେ ପୁରା ତାମାନେ ଏତେ ଟେଷ୍ଟ ଲାଗୁଥିଲା ପନିର୍ ଆର୍ ଛତି ଯେ ନିକେ, ଆପଣମାନେ ସାଙ୍ଗେ ଥିଲେ ଖାଇଥିତେ, ଦେଖିଥିତେ, ମସ୍ତ ଲାଗୁଥିଲା। ଆରୁ ଆମେ ଇଟା ମୁଇଁ ବାବୁକେ ପଚରୁଛେଁ, କାଣା କାଣା ରେସିପି ବନ ତ, ବତ ତ ଟିକେ ବଇନି ଯେ ଏଟା କହୁଥିଲେ, ରେସିପି ମାନେ ମତେ ବତେଇ ଦଉଥିଲେ, କାକି ମା ମୋର୍ନୁ ଶିଖ ରେସିପି ବୋଲିକରି। ଆରା ମଜା ମଜଲିସ୍ ଲାଗ୍ସି। ତାପରେ ଆମେ ଯେତେବେଲେ ଗୁଲା କଲୁ ନିକେଁ, ଛୋଟ୍ ଛୋଟ୍ ଗୁଲା, ସେତେବେଲେ ସବୁଥିରୁ ଆମର୍ ବାବୁ ନିକେଁ ସମସ୍ତେ ସବୁ ଜିନିଷ୍ ରାନ୍ଧିଲେ। ତାପରେ ଆମର୍ ରୁଦ୍ର ନିକେଁ, ତାକେ ଗୁଟେ ବଢ଼ିଆ କାମଟେ ଦିଆହେଲା, ଅଟାର ଗୁଲା ତୁଇ ବନାବୁ ବଲା ହେଲା। ସେ ମୁଇଁ କାଣା କରମି, କାଣା କରମି ବୋଲିକରି କହୁଥିଲା ବେଲେ ତାକେ ଆମେ ଅଟା ଗୁଲା ବନାବାର୍ ଲାଗି ଦିଆହେଲା। ବଢ଼ିଆ କରି ଅଟା ଗୁଲା ବନେଇଥିଲା। ଆମେ ସେଥିରେ ରୁଟି ବନାଲୁ। ଇଟା ଦେଖୁନ୍, କେନ୍ତା ଆଲୁ ପରଟା ବଢ଼ିଆ ହେଇଛେ କି ନି କହୁନ୍? ଆମର୍ ଛୁଆମାନେ ଦେଖୁନ୍, ଛୁଆମାନେ ଯାହା ବି କରୁନ୍ ନିଏ, ତାମାନେ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି, ବଢ଼ିଆ ରାନ୍ଧିଛନ୍। ଆଉ ଆମର୍ ବୁଇ ତ ପନିର୍ ମସ୍ତ ରାନ୍ଧିଥିଲା, ଆରୁ ଆଂଶିକ ରାନ୍ଧିଥିଲେ, ବିହିଡ଼େନ୍ ଛତି ରାନ୍ଧିଥିଲେ। ଇଟା ସମସ୍ତେ ସବୁ ଛୁଆମାନେ ମିଶିକରି ଖାଉଛନ୍। ଆରୁ ଆମର୍ ଗାଁରେ ନିକେଁ ଯେନ୍ ମିଶିକରି ଖାଇବାଟା ବେଶୀ ଭଲ୍ ଲାଗ୍ସି।